ହଏ ବୋ, ମଙ୍ଗଲୁ, କାର୍ତ୍ତିକ, ଟହକ, ତମେ କେନ୍ତା କେନ୍ତା କରୁଛ? ଇ ବର୍ଷ କେନ୍ତା କେନ୍ତା ହେଲା ବୋ ଧାନ୍ ଚାଷ୍? ଭଲ୍ ହେଇଛେ ତ? ଏନ୍ତା କଥା ଯେତେବେଲେ ଶୁନିଛନ୍ ସଭେ ଯାକର୍, କାନ୍ ଡେରିକରି ଶୁନିଛନ୍ ଆରୁ କହୁଛନ୍, ଇ ବର୍ଷେ ଧାନ୍ ଚାଷ୍? ଆରେ ଭାଇ, ଆମେ ତ ସବୁ ଚାଷ୍ କରସୁଁ ସବୁ ବର୍ଷେ, ହେଲେ କେନ୍ ବର୍ଷେ ବନେ ହେସି ତ କେନ୍ ବର୍ଷେ ବନେ ନାଇଁ ହୁଏ। ଇ ବର୍ଷ ବି ହେଇଛେ, ହେଲେ ବନେ କହେମା କି ବନେ ନାଇଁ କହୁଁ, ସେଟା ଇଛେନ୍ ଜାନି ନାଇଁ ହୁଏ ତେଲ୍। ଦେଖ୍, ଖେତର୍ ଧାନ୍ ଖେତେ ଏକା ପଡ଼ିଛେ ତେଲ୍ ଇହାଦେ। ଆରୁ ତୁଇ କହୁଛୁ ଯେ ବନେ ହେଇଛେ କି ନି ହେଇ ବୋଲି ପଚରଉଛୁ। ଦେଖ୍ ତ, ଡାଲ୍‌କେ ଦେଖିକରି ଆଉ ଜାନି ହେସି କେଁ ବୋ ଯେ ଏଡ଼େଟେ କଥା ତୁଇ ପଚରଉଛୁ ଏଛିନ୍‌ଲେ? ଦେଖୁଛୁ, ଆମେ ଖେତେ ପରେ ଖଟୁଛୁଁ ତେଲ୍ ଇହାଦେ। ଖେତୁ ଯେତେବେଲେ କାଟିକରି ନେମା ଘରକେ, ମଡ଼ାମା, ତୁଲମା, ସେଟାକେ ଘରେ ସାଇତିକରି ରଖଲା ପରେ ହିଁ ଜାନିପାରମା ଯେ ଧାନ୍ ଚାଷଟା ଭଲ୍ ହେଇଛେ କି ବିରି ଚାଷଟା ଭଲ୍ ହେଇଛେ କି ମୁଗଫଲି ଚାଷଟା ଭଲ୍ ହେଇଛେ। ଆରୁ ଆଗ୍‌ନୁ କେନ୍ତେ ଯେ କହିପାରମା କେନ୍ ଚାଷଟା ଭଲ୍ ହେଇଛେ କି ନି ହେଇଛେ ବୋଲିକରି? ଏନ୍ତି କଥା ଯେତେବେଲେ କାର୍ତ୍ତିକ କହେଲା, କାର୍ତ୍ତିକର କଥାକେ ଶୁନିକରି ସମାରୁ କହୁଛେ, ହଏ ବୋ, ସତ ତ। ମୁଇଁ ବି ତ ସେ କଥା ଭାବୁଥିଲି ତୋର୍ କଥାକେ ଶୁନଲା ପରେ। ତୁଇ ଆଜି ହଠାତ୍ ଆସିକରି ପଚରଉଛୁ ଯେ ଇ ବର୍ଷେ ଚାଷବାସ କେନ୍ତା ହେଲା ବୋ ବୋଲିକରି। କେନ୍ତା ହେଲା ବୋଇଲେ ଭଲ୍ ତ ଦିଶୁଛେ ଭାଇ। ଆମେ ଯେତେବେଲେ ମେହନତ୍ କରିଛୁଁ, ସଭେ ଯାକର୍ ଭଲ୍ କରବାର୍‌କେ ଚେଷ୍ଟା କରସୁଁ। ତୁଇ ବି ହେନ୍ତେ ଭଲ୍ କରବାର୍‌କେ ଚେଷ୍ଟା କରସୁ, ଆମେ ବି ହେନ୍ତେ ଭଲ୍ କରବାର୍‌କେ ଚେଷ୍ଟା କରସୁଁ। ହେଲେ ଆମର୍ କରବାର୍ ଉପରେ କେତେ ଯେ କମି ରହିଯାସି, କେତେ ଯେ ଭଲ୍ ହେସି, କେତେ ଯେ ଖରାପ୍ ହେସି, ସେଟା ଆମେ ଯେତେବେଲେ ଫସଲ୍‌କେ କାଟିକରି ଘରକେ ନେସୁଁ, ଘରେ ସେଟାକେ ମଡ଼ା ଦଲା କରିକରି ଘରେ ଏକା ଯେତେବେଲେ ଭରବାର୍‌କେ ଚେଷ୍ଟା କରସୁଁ, ସେତେବେଲେ ଜନା ପଡ଼ସି ଭଲ୍ ହେଇଛେ କି ଖରାପ୍ ହେଇଛେ। ଆରୁ ତୁଇ ଏନ୍ତା ପଚରେଇ ଦଉଛୁ ଯେ, ଦେଖୁଛୁ ତ, ଆମେ ଖେତେନ ଇହାଦେ ବି ଖଟୁଛୁଁ ତେଲ୍। ଆମର୍ ଖେତେ ଖଟବାର୍‌ଟା ଯେତେବେଲେ ସରିଯିବା, ଯେତେବେଲେ ଆମେ ଘରକେ ନେମୁ, ସେତେବେଲେ ଏକା ଜାନମୁ। ଏନ୍ତା କଥାମାନେ ସମକର୍ ଶୁନିକରି ସେ ଟିକେ ମୁଲକି ହସା ହସିଛେ ଆରୁ କହୁଛେ, ହଏ ବୋ, ଆମେ ଯେତେବେଲେ ଚାଷ୍ କରିଛୁଁ, ଲୁକେ କହେସନ୍ ପରେ, ହାଁଡ଼ିର୍ ଗୁଟେ ଭାତ୍‌କେ ଚିପଲେ ଭାତର୍ ବତର୍ ଜାନି ହେଇଯାଏସି ବୋଲି। ତ ଆମେ ଯେତେବେଲେ ଚାଷ୍ କରିଛୁଁ, ଚାଷ୍‌କେ ଦେଖଲେ ବି ଚାଷ୍ ଭଲ୍ ହେଇଛେ କି ନି ହେଇ ଜାନି ହେଇଯାଏସି। ସେଥିର୍ ଲାଗି ମୁଇଁ ତୁମକୁ ମାନଙ୍କୁ ପଚରଉଥିଲି ଯେ ଇ ବଛର୍ ତା ଚାଷ୍ ତମର୍ କେନ୍ତା ହେଇଛେ ବୋଲିକି। ହଁ, ଠିକ୍ କହୁଛୁ। ହାଁଡ଼ିର୍ ଗୁଟେ ଭାତ୍‌କେ ଚିପଲେ ବତର୍ ଜାନି ହେଇଯାଏସି ଭାତର୍, ହେଲେ ଚାଷ୍‌ରଟା ସେଠାନୁ ଟିକେ ଅଲଗା ଏ। ହାଁଡ଼ିର୍ ଭାତ୍ ଠାନୁ ଚାଷ୍‌ର କଥା ଟିକେ ଅଲଗା ଏ। ତେର୍ ଦେଖମା ଯେନ୍ତା, ସେଟା ଠିକ୍ ସେନ୍ତା ନାଇଁ ହେଇଥାଇ ପାରେ। କାରଣ କେତନି କେତେ ଅଛେ, ସେଥି ଫେର୍ ପୋଲ୍ ଯିବା, ବଦରା ଯିବା, କେତନି କେତେ କଥା। ତ ସେଥିର୍ ଲାଗି ଚାଷ୍‌ର କଥା ପୁରା ଶେଷ୍ ନାଇଁ ହେବାର୍ ତକ୍ କହି ନାଇଁ ହୁଏ ଯେ ଚାଷ୍ କେନ୍ତା ହେଇଛେ ବୋଲିକରି। ଆମେ ଦେଖିକରି, ଡାଲ୍‌କେ ଦେଖିକରି କହି ନାଇଁ ପାରୁଁ। ଡାଲ୍‌କେ ଦେଖିକରି ହିସାବ୍ କରି ନାଇଁ ପାରୁଁ ଯେ କେତେ ପାକିଟ୍ ହେବା, କେତେ ବସ୍ତା ହେବା, କେତେ ଲୁଦର୍ ହେବା, କେତେ ଟୁପା ହେବା। କେନ୍ତେଇ କରି ହିସାବ୍ କର୍ମା ଯେ? ସବୁ ବରଷ୍‌ନୁ ଯଦି ଅତ୍କା ହେବା ଇ ବଛର୍, ତ ଆମେ କହେମା ସବୁ ବଛର୍‌ନୁ ଇ ବଛର୍ ଭଲ୍ ହେଲା। ଆଉ କେନ୍ ବଛର୍‌ନୁ ଯଦି କମ୍ ହେଲା, ତ କେଁ କହେମା ଆମେ? ତ ତମେ ଟିକେ ଭାବ, ସଭେ ଭାବୁଁ ଇ କଥାକେ ଯେ ଆମେ କହେମା କାଣା? ଅଲଗା ବଛର୍‌ନୁ ଟିକେ କମ୍ ହେଲା ବୋ। ଏନ୍ତି ପ୍ରକାରେ ଆମେ କହେମା କଥା। ତ ସେଥିର୍ ଲାଗି ଇହାଦେ ତକ୍ ଜାନି ନାଇଁ ହୁଏ ତେଲ୍। ସତ୍ କଥା ଏ। ଫସଲ୍‌କେ ଚାଷୀ ଯେତେବେଲେ ଧାନ୍‌କେ ନେଇକରି ବୁନି ଦେସି କି ବିରିକେ ନେଇକରି ବୁନି ଦେସି ଖେତେ, ଆଁଟ୍ ଥି, ଟିକରା ଥି, ସେତେବେଲେ ସେ ଜାନି ନି ଥାଏ ଯେ ଚାଷ୍ କେନ୍ତା ହେବା। ସେତେବେଲେ ସେ ଭାବି ନି ଥାଏ ଯେ ଚାଷ୍ କେନ୍ତା ହେବା। ତାର୍ ମନେ ଆଶଟେ ଥିସି ଯେ ମୁଇଁ ଭଲ୍ କରବାର୍‌କେ ଚେଷ୍ଟା କରମି, ଭଲ୍ ଅମଲ୍ ଆନବାର୍‌କେ ଚେଷ୍ଟା କରମି। ସବୁ ଚାଷୀ ମନ୍ ଭିତରେ ଇ ଭାବନାଟା ଭରି ରହିଥିସି। ହେଲେ ଇ ଭାବନାଟା କେତେ ଦୂର ସତ୍ ହେଇପାରସି, ସେଟା କିଏ କହିପାରେ? ସେଟା ଲାଷ୍ଟକେ ଏକା ଯେତେବେଲେ ସେ ବିହନଟା ଗଛ୍ ହେଇକରି, ଫେର୍ ଫଲ୍ ହେଇକରି, ସେ ଫଲ୍‌କେ ଆନିକରି, ଫେର୍ ସେଟାକେ ତାର୍ ବ୍ୟବସ୍ଥା କରିକରି, ମଡ଼ା ଦଲା କରିକରି ଘରକେ ଯେତେବେଲେ ଆନସି, ସେତେବେଲେ ଏକା ଜାନିପାରସି ଫଲ୍‌ଟା ସତେ ଏ ବରଷ୍ ଭଲ୍ ମୁଇଁ ଚାଷ୍ କରିଥିନି, ଭଲ୍ ମେହନତ୍ କରିଥିନି କି ନି କରି। ସେ ନିଜକେ ନିଜେ ସେତେବେଲେ ଏକା ପଚରାସି ଯେ ମୁଇଁ କେନ୍ତା ଚାଷ୍ କରିଥିଲି। ଅଲଗା କାହାକେ ପଚରାଲେ ସେଟା ଜନା ନାଇଁ ପଡ଼େ। ନିଜକେ ନିଜେ ଆମେ ପଚରାବାର୍‌କେ ଚେଷ୍ଟା କରବାର୍ କଥା ପ୍ରତ୍ୟେକ ଚାଷୀ ଯେ ଆମେ କେନ୍ତା ଚାଷ୍ କରିଥିମା। ଯେତେବେଲେ ଆମେ ଘରକେ ଆନୁଛୁଁ, ମଡ଼ା ଦଲା କରିକି ରଖୁଛୁଁ, ସେତେବେଲେ ନିଜକେ ନିଜେ ଆମେ ପଚରାବାର୍ କଥା ବଲିକରି ଟପରେ କହିଦେଲା ବୈଶାଖୁ। ବୈଶାଖୁର୍ କଥାକେ ଶୁନିକରି, "ହଏ ବୋ, ସତ୍ କଥା ତୁଇ ତ ସବୁ ଜାନୁଛୁ, ଜାନି ଜାନି ଭି କେନ୍ତା ଆମକେ ପଚରାଲୁ ଯେ?" ଏନ୍ତା କଥା ଶୁନିକରି ସଭେ ଯାକର୍ ହସ୍ଲେ ମୁଲୁର୍ ମୁଲୁର୍ ଆରୁ କହେଲେ, ଚାଷ୍ କାମ୍ ବହିଥି ପରେ ଲିଖା ହେଇଛେ, ଚାଷ କାମ ଯାହାର କେଡ଼େ ସୁଖ ତାହାର। ହେଲେ ତାର୍ ଉଲ୍ଟିଆ ଇହାଦେ ଦେଖବାର୍‌କେ ମିଲୁଛେ, ଚାଷ କାମ ଯାହାର କେଡ଼େ ଦୁଃଖ ତାହାର। ଦେଖ, ଅଷାଢ଼ ଆଏଲା କି କାଦୋ ଚିକଲ୍ ଥି ଚିଟକି ହେବା ଯେ, ଚିଟକିବା ଯେ, ଚିଟକିବା ଯେ, ଚିଟକିବା ଯେ, ସେଥି କେତେ ଦୁଃଖ ଅଛେ, ବେମାର୍ ଅଛେ, ନାନାଦି କଥା, କେତେ କେତେ କଥା ଅଛେ। ସେ ସବୁ କଥାନୁ ଯଦି ବଞ୍ଚେଇ ପାରଲା ତ ଚାଷ୍, ନାହେଲେ ଫାଁସ୍। ଚାଷ୍ ଆରୁ ଫାସ୍, ଇ ଯୁଡ଼େ କଥା ଯେନ୍ କହେସନ୍ ଲୁକେ, ଚାଷ୍ ଆରୁ ଫାସ୍। ଭଲ୍ ହେବା ଯଦି ଚାଷ୍ ଏ, ଆରୁ ଭଲ୍ ନି ହେବା ଯଦି ଫାସ୍ ଏ। ଆପଣମାନେ ଭାବୁଥିବେ, ଚଷାର୍ ଖୁସିର୍ ଦିନ୍ କେନ୍ଟା ଏ? ଚଷା ଯେତେବେଲେ ଅଷାଢ଼ ମାସ ଆଏସି, ଜେଠ୍ ମାସର୍ ଭାକ୍ତି ଭାକ୍ତି ଯେତେବେଲେ ଅଷାଢ଼, ପହିଲ୍ ଅଷାଢ଼ ଆଏସି, ସେତେବେଲେ ଚଷାର୍ ଝୁମରା ଭାଙ୍ଗି ଯାଏସି। ଚଷା ଖେତ୍କେ ଧାଏଁସି, ଯାହାଥିସି କାଠ୍ କୁଟା, ଝାଟି ଫାଟି ସବୁକେ ପୁଡ଼େଇ କରି ଖେତ୍କେ ପୁରା ସଫା ସୁତରା କରସି। ତାର୍ ପରେ ସେଥିରେ ହଲ୍ ଚଲାସି। ହଲ୍ ଚଲାଲା ପରେ ସେଟାକେ ବାରମ୍ବାର, ବାରମ୍ବାର, ବାରମ୍ବାର ହଲ୍ ଚଲାଲା ପରେ ସେଥିରେ ନେଇକରି ବିହନ ବୁନସି। ସେଟା ଧାନ୍ ହେଇଥାଉ କି ମୁଗ୍ ହେଇଥାଉ କି ବିରି ହେଇଥାଉ କି ମୁଗଫଲି ହେଇଥାଉ କି ରେସ୍ ହେଇଥାଉ। ତାର୍ ପରେ ସେଟା କିଛି ଦିନ ଗଲା ପରେ ଯଦି ବର୍ଷା ଠିକ୍‌କେ ଠିକ୍ ହେଲା, ତ କିଛି ଦିନ ଗଲା ପରେ ସେଟା ଆଙ୍କିରସି। ସେଥିରେ ଫେର୍ ସାର୍, ଖତ୍, କେତେ କେତେ କଥା ଅଛେ। ସେ ସାର୍, ଖତ୍ ସବୁ ଜିନିଷ୍ ନୁକୁ କରି ଦେସି। ନୁକୁ କରି ଦେଲା ପରେ ସେଥିରେ ଫେର୍ ଟିକେ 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 କରି ସେଟା ବଡ଼୍ ହତେ ଯାଏସି। ବଡ଼୍ ଯେତେବେଲେ ହେସି, ସେତେବେଲେ ସେଥି ଫେର୍ ଲଟା ସବୁଆଡ଼େ, ସେ ବିହନ ସାଙ୍ଗେ ସାଙ୍ଗେ, ସେ ଧାନ୍ ସାଙ୍ଗେ ସାଙ୍ଗେ, ସେ ବିରି ସାଙ୍ଗେ ସାଙ୍ଗେ ଲଟା ଭି ଆଁକିରି ଥିସି। ତ ଲଟା ତାର୍ ସାଙ୍ଗେ ଥିଲେ ତାର୍ ଖାନାକେ ସବୁ ଲଟା ନେଇଯିବା। ତ ସେଥିର୍ ଲାଗି ଫେର୍ ଲଟାକେ ସେନୁ ଅଲଗାବାର୍ ଲାଗି ଚେଷ୍ଟା କରସି। କେତେ ଚାଷୀମାନେ ସେଥିରେ ଲଟା ମରା କାଁ କାଣା ଉଷୋ କଷା ଦେସନ୍ ତ, ଆରୁ କେତେ ଚାଷୀ ନିଜର୍ ହାତେ ଏକା ଘିଚି ଘିଚି, ଘିଚି ଘିଚି ସେଟାକେ ଅଲଗାବାକେ ଚେଷ୍ଟା କରସନ୍। ଖାଲି ସେହି ଜିନିଷଟା ଥିବା ଯେ ସେ ମାଟିର୍ ଯେତେ ରସ୍ ଥିବା, ଯେତେ ସାର୍ ଥିବା, ସେହି ଜଣେ ଏକା ନେବା, ସେ ପ୍ରକାର କିଛି ଚାଷୀ କରସନ୍। ତା ସେଟାକେ ସେତ୍କି ସଫା କରି ସାରଲା ପରେ ଫେର୍ ସେଥିରେ ସାର୍ ଖତ୍ ମରା ହେସି। ସାର୍ ଖତ୍ ମରା ହେଲା ପରେ ଫେର୍ କିଛି ଦିନ ଯିବା ବେଲେ ସେଥି ଫୁଲ୍ ଫୁଟ୍ବା। ଫୁଲ୍ ଫୁଟ୍ବା, ଫୁଲ୍‌କେ ଦେଖିକରି ଚଷାର୍ ମନ୍, ଯେତେବେଲେ ଫୁଲ୍ ଫୁଟି ଯାଏସି, ଚଷାର୍ ମନ୍ ଫୁଲ୍‌କେ ଦେଖିକରି ଟିକେ ଉଶାସ୍ ଲାଗ୍ସି। ଆଉ କେତେ ଦିନ ଯିବା, ତାର୍ ପରେ ସେଥିରେ ଫଲ୍ ଧରବା। ଫଲ୍ ଧରଲେ ଫେର୍ କେତନି କେତେ କଥା ଅଛେ। ସେହି ଫଲ୍ ଧରଲା ପରେ ସେଥି ଯଦି ଆମେ ଉଷୋ ନି ମାରମା ବେଲେ ସେଟାକେ ଫେର୍ ଗୁଣିଆ ଚୁହି ଦେବା, ଛଗୁଡ଼ିଆ ଚୁହି ଦେବା, ଏନ୍ତେ କେତନି କେତେ କିରା ମକରା ଅଛେ। ସେହିମାନଙ୍କର ଲାଗି ଫେର୍ ଥରେ ସେଥିରେ ଉଷୋ ମରା ହେବା, ସେଥିରେ ଭିଟାମିନ୍ ମରା ହେବା। ତାର୍ ପରେ ସେଇଟା ଧୀରେ ଧୀରେ, ଧୀରେ ଧୀରେ, ଧୀରେ ଧୀରେ, ଧୀରେ ଧୀରେ ବତିରତେ ଯିବା। ଧୀରେ ଧୀରେ, ଧୀରେ ଧୀରେ ଯେତେବେଲେ ବତିରତେ ଯିବା ଧାନଟା, ଚଷାର ମନଟା ଟିକେ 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 ଉସତ୍ ଲାଗତେ ଯିବା। ଯେତେବେଲେ ପୁରା ପାଚିଯିବା କି ପୁରା ଫଲଟା ବତରି ଯିବା, ସେତେବେଲେ ଚଷାର ମନଟା ତୁଲବାର୍‌କେ ଲାଗ୍‌ବା। ସେଟାକେ ଯିବା, କାଟବା, ତୁଲବା, ଧାନ୍ ହେଇଥିଲେ କାଟବା, ଫଲ୍ ଜିନିଷ୍ ହେଇଥିଲେ।